ଆମର୍ ଦେଶ୍ ନେ ଅଲଗା ଅଲଗା ସମ୍ପ୍ରଦାୟର ଲୋକ୍ ରହେସନ୍, ଅଲଗା ଅଲଗା ସଂସ୍କୃତି ନୁ ଆସୁଥିବାର ଲୋକ୍ ରହେସନ୍। କିନ୍ତୁ ଯଦି ଦେଖମା ବେଲେ ଆଦିବାସୀ ମାନଙ୍କର ଯେନ୍ ସଂସ୍କୃତି ବହୁତ ସୁନ୍ଦର ଆର୍ ସେମାନଙ୍କର ନୁ ବହୁତ କିଛି ଶିଖବାର ବାକି କଥା ଥିସି। ଯେନ୍ତା କି ଧରୁନ୍ ଆମର୍ ନୂଆପଡ଼ାରେ ଯେନ୍ ଚକଟିଆ ଭୁଞ୍ଜିଆ ମାନଙ୍କର ସଂସ୍କୃତି ଯେନ୍ ଦେଖମା, ତାଙ୍କର ଘର ବହୁତ ସୁନ୍ଦର, ତାଙ୍କର ଘରକେ ଆମଚୋ କୁଡ଼ିଆ ବୋଲିକିରି କୁହାଯାଏସି। ଆଉ ଗୁଟେ ଅଛେ ଅନ୍ଧନୀ ଘର, ଦେଓ ଘର, ତାପରେ ବେସ୍କା ବୋଲିକିରି କୁହାଯାଏସି। ବେସ୍କା ଯେନ୍ ମୁଇଁ ବସିଛେଁ, ଏମାନଙ୍କର ଘରେ ଯେନ୍ ବେସ୍କା ଅଛେ, ଇନେ ଯେ ବି ବାହାରୁ କୁନୁଆ ଆସିଥିସନ୍ ତାଙ୍କର ଘରକେ, ବେସ୍କାରେ ସେମାନେ ବସିଥିସନ୍, ଖିଆପିଆ କରିଥିସନ୍, ଦୁଃଖ ସୁଖ ରହିଥିସନ୍। କିନ୍ତୁ ତାଙ୍କର ଯେନ୍ ଇ ଆମଚୋ କୁଡ଼ିଆ ବୋଲିକିରି କୁହାଯାଏସି ଘରକେ, ସେନେ ଗୁଟେ ଅଛେ ଲାଲ ବଙ୍ଗଲା। ସେ ଲାଲ ବଙ୍ଗଲାଟା ସେମାନେ ହିଁ ସେ ଭିତରକେ ଯାଇଥିସନ୍। ବାହାରୁ ଯଦି କିଏ ଆସିକରି ଛୁଇଁ ଦେଲା ଲାଲ ବଙ୍ଗଲାକେ, ବେଲେ ସେଟା ଗୁଟେ ହିସାବେ ସେମାନେ ଆଉ ସେ ଭିତରକେ ନାଇଁ ଯାନ୍, ତାକେ ସାଙ୍ଗେ ସାଙ୍ଗେ ଧସକେଇ ଥିସନ୍, ଫେର୍ ନୂଆ ଲାଲ ବଙ୍ଗଲା କରିଥିସନ୍। ଆଉ ସେନେ ସେମାନଙ୍କର ପୂଜା ବିଧି ବି ସବୁ କିଛି ହେସି, ତ ସେଥିର୍ ଲାଗି ସେଟା ତାଙ୍କର ପବିତ୍ର ବହୁତ। ଆଉ ସେ ବିଶ୍ୱାସଟା ରହି ଆସିଛେ, ହେଥିର୍ ଲାଗି ସେମାନେ ସେ ଭିତରକେ କାହାକେ ନାଇଁ ଛାଡ଼ନ୍। କିନ୍ତୁ ଯେନ୍ ମାନେ ବି ବାହାରୁ ଆସିଥିସନ୍, ଇ ବେସ୍କାରେ ବସିଥିସନ୍ ଆଉ ଦୁଃଖର ସୁଖର ହେଇଥିସନ୍। କିନ୍ତୁ ଆଉ ଗୁଟେ ବହୁତ ସୁନ୍ଦର କଥା ଯେ ସେ ଚକଟିଆ ଭୁଞ୍ଜିଆ ସମ୍ପ୍ରଦାୟର ଲୋକମାନଙ୍କର ଲାଗି ଇହାଦେ ରୋଜଗାରର ବାଟ ଫିଟେଇଛେ ଇ ଷ୍ଟ୍ରବେରୀ ଚାଷ। ନୂଆପଡ଼ା ବାଗିର ଗୁଟେ ଅଞ୍ଚଳ ବି ଷ୍ଟ୍ରବେରୀ ଚାଷ କରୁଛନ୍ ଆଉ ବହୁତ ଭଲ୍ ହଉଛେ, ବହୁତ ଲାଭ ମିଲୁଛେ। କିନ୍ତୁ ଗୁଟେ କଥା ଯେ ଆମର୍ ଦେଶଟା କେତେ ସୁନ୍ଦର, ତାର ଝଲକ ଇନେ ଦେଖବାର୍ କେ ମିଲୁଛେ।